ସମସ୍ତଙ୍କୁ ଜୁହାର। ସମ୍ବଲପୁରୀ ଦିନର ସମସ୍ତଙ୍କୁ ଅନେକ ଅନେକ ଶୁଭେଚ୍ଛା। ମାନ୍ତା ଗୁନ୍ତା ବଡ଼ ବଡ଼ଖା ସମସ୍ତଙ୍କୁ ମୋର ଜୁହାର। ଆଉ ଆମର ସାନ ଭାଇ ବହେନ ମାନଙ୍କୁ ଆମର ସ୍ନେହ ଆଉ ଆଦର। କୋରୋନା ମହାମାରୀ ଲାଗି ତ ଅଲଗା ବଛର ଲେଖେ ଆଜିର ଏଇ ସମ୍ବଲପୁରୀ ଦିନକେ ଧୁମଧାମ ସେ ମନେଇ ନାଇଁ ପାରୁ। ତ ସେଥିର୍ ଲାଗି ଆସ ଆମେ ଡିଜିଟାଲ ମାଧ୍ୟମରେ ଇ ଦିନକେ ମନାମା। ତ ଆସ ଆଜି ଦିନକେ ଆମେ ଘରେ ରହିକରି ମନାମା। ସମ୍ବଲପୁରୀ ପିନ୍ଧମା। ସମ୍ବଲପୁରୀ ଖାଏମା। ସମ୍ବଲପୁରୀ କହେମା। ସମ୍ବଲପୁରୀ ଶୁନମା। ସମ୍ବଲପୁରୀ ନାଚମା। ସମ୍ବଲପୁରୀ ଗାଏମା। ଆସ, ଆଜିକା ଯାହା ସମ୍ବଲପୁରୀ ଆମେ ପିନ୍ଧମା, ରାନ୍ଧମା, ଖାଏମା, ପିଇମା, ସବୁକେ ଆମେ ସୋସିଆଲ ମିଡିଆରେ ସେୟାର କର୍ମା। ଆଉ ଆମର ଇ ପରମ୍ପରାକେ ଆଗକେ ନେମା। ଆସ, ଆମେ ମା ସମଲେଇ ଠାନେ ଗୁହାରି କର୍ମା ଯେ ଇ କୋରୋନା ମହାମାରୀରୁ ଆମେ ଜଲଦି ରକ୍ଷା ପାଇଯିମା। ଜୟ ମା ସମଲେଇ, ଜୟ ସମ୍ବଲପୁରୀ। ଆମେ ରସିଆ ସମ୍ବଲପୁରିଆ।